ନମସ୍କାର, ବୃନ୍ଦାବନ ଚ୍ୟାନେଲ୍ ଆପଣଙ୍କର ସ୍ୱାଗତ। ଫେର୍ ଗୋଟେ ନୂଆ ଏପିସୋଡ ନେଇକରି ଆସିଛେଁ। ଆଜିର ଏପିସୋଡ ଥି ଅଛେ ଆପଣମାନଙ୍କୁ ବହୁତ ଲାଭଦାୟକ ହେବା, କଳାକାରମାନଙ୍କର ଲାଗି ଆନିଛେଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆରୁ ଫେସବୁକ୍, ହ୍ୱାଟ୍ସଆପ୍‌ରେ ସେୟାର କରବେ, ଆଉ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଭିଡ଼ିଓ ଷ୍ଟାର୍ଟ କର୍ମା, ଦେଖୁନ୍ ଆଗକେ। ଆପଣମାନେ ମାସେକେ 12,000 ଟଙ୍କା ପାଇପାରବେ। ଆପଣମାନେ ଯଦି ରେଜିଷ୍ଟ୍ରେସନ୍ କରି ନଉଛନ୍ କି ଫର୍ମ ଯଦି ଫିଲ୍ଅପ୍ କରି କରି ଦେଇ ନଉଛନ୍ ବେଲେ ମାସେକେ 12,000 ଟଙ୍କା ପାଇବେ ଆପଣମାନେ। ବର୍ତ୍ତମାନ ତ 12,000 ଘୋଷଣା ହେଇଛେ, ପଛେ କାଣା ହେବା ଯେ କିଏ ଜାନେ। ଆଉ ଏଇଟା ଦେଖ, ଅନଲାଇନ୍ ସିଷ୍ଟମ୍‌ରେ ନାଇଁନ, ଯେନ୍ ସିଷ୍ଟମ୍‌ରେ ଅଛେ ଅନଲାଇନ୍‌ରେ ସେଟା ବହୁତ ହଇରାଣ ହେବେ ଆପଣମାନେ। ଅଫଲାଇନ୍ କରୁନ୍, ସିଓର ହେବା ପୁରା, 100% ମୁଇଁ ଗ୍ୟାରେଣ୍ଟି ଦେମି, ସିଓର ହେବା ଅଫଲାଇନ୍। କେନ୍ତେ କେନ୍ତେ କରି ଫର୍ମଟା ଆନବେ, କାଣା କରବେ, ସେ ବାବଦରେ ମୁଇଁ ବତାଇନେମି। ତ ଭିଡ଼ିଓ ଦେଖୁଥାଉନ୍। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ହ୍ୱାଟ୍ସଆପ୍, ଫେସବୁକ୍‌ରେ ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଏ ଫର୍ମଟା ଆପଣମାନଙ୍କୁ ପଞ୍ଚାୟତରେ ମିଲିଯିବା। ଆପଣଙ୍କର ପିଓ ଠାନେ ଯେନ୍ ସେକ୍ରେଟାରୀ ଅଛନ୍, ସେମାନଙ୍କର୍ ମିଲିଯିବା। ଆଉ ଏମାନେ କେନ୍ତା କରି ଫିଲ୍ଅପ୍ କରବେ ଯେ ବତେଇ ନଉଛେଁ, ଦେଖୁନ୍। ପହେଲା ଲିଖା ହେଇଛେ, ଦେଖୁନ୍, ମୁଖ୍ୟମନ୍ତ୍ରୀ କଳାକାର ସହାୟତା ଯୋଜନା ପାଇଁ ଆବେଦନ ପତ୍ର। ତ ଫାର୍ଷ୍ଟ 1 ନମ୍ବରରେ ଅଛେ, କଳାକାରର ନାମ ଲିଖବ, ଯିଏ ତାମାନେ ସେ କଳାକାର ଜାଣା କାମ କରୁଛନ୍ କଳା ହିସାବେ, ସେ ତାର୍ ନାଁ ଲିଖବେ। ତାପରେ ତାର୍ ବାପାର୍ ନାଁ ଲିଖବେ, ନାଇଁ ହେଲେ ହଜବେଣ୍ଡର ନାଁ ଲିଖବେ। ତାପରେ 3 ନମ୍ବର ଅଛେ, ଆପଣଙ୍କର ଠିକଣା ଲିଖବେ, ଏଡ୍ରେସ୍ ଯେନ୍ଟା କି। ତାପରେ ସ୍ଥାୟୀ ଠିକଣା ଲିଖବେ, ଦୁଇଟା ସେମ୍ ହେ ବୋଲେ ସେମ୍ ଲିଖିନେବେ। ସେଥିରେ ଗୁଟେ ନକଲ ଲାଗ୍ବା। ଜନ୍ମ ତାରିଖ ଦେବେ, ତାପରେ ତାର୍ ଗୁଟେ ଜେରକ୍ସଟେ ଦେବେ। ତାପରେ ଫଟୋ ଜେରକ୍ସଟେ କରବେ, ତାପରେ ଆଧାର ନମ୍ବର ଦେବେ ଆଉ ଆଧାର ଜେରକ୍ସ ଦେବେ। ତାପରେ ଆପଣ କେଉଁ ପ୍ରକାରର କଳାକାର, ବାହା ଗାଉନ୍ କି କୀର୍ତ୍ତନ ଗାଉନ୍ କି ବ୍ୟାଣ୍ଡ ପାର୍ଟି ବୟା ବୟାସନ୍ କି ଯେକୌଣସି ପ୍ରକାରର କଳାକାର, ସେ ବାବଦର ଗୁଟେ ନକଲଟେ ଦେବେ ତାର୍ ସାର୍ଟିଫିକେଟ୍‌ର। ଥିବା ବେଲେ ଦେବେ, ନାଇଁ ଥିଲେ ନାଇଁ ଦେଲେ ବି ଚଲବା। ତାରପରେ ଦେଖୁନ୍ ଫେର୍ କାଣା ଦେଖାଉଛି। ଆପଣଙ୍କର ଯେନ୍ ଯାର୍ ନାଁ ଥି ଆପ୍ଲାଏ କରିଛନ୍, ସେ ପରିବାରର କିଏ କିଏ, ତାମାନେ ତାର୍ ସମ୍ପର୍କରେ ଫେର୍ କାଣା କାଣା କଳାକାର ଅଛନ୍ କେଁ ବୋଲି ସେଟା କହିଛେ 10 ନମ୍ବରରେ। 11 ନମ୍ବରରେ କହୁଛେ କି ନି ଯେ ଯାର୍ ନାଁ ଥି ଆପ୍ଲାଏ କରିଛନ୍, ସେ କୌଣସି ଯୋଜନାର ପଇସା ପତର୍ ପାଉଛେ କେଁ, ଧନ୍ୟ ଭତ୍ତା ପାଉଛେ କି କେନ୍ କାଁ କାଁ ଯୋଜନାର ପଇସା ମାନେ ପାଉଛେ, କେନ୍ଦ୍ର ସରକାରର ହଉ କି ଓଡ଼ିଶା ସରକାରର ହଉ, ତାର୍ ବିବରଣୀ ଜଣାବେ। 12 ନମ୍ବରରେ ବୋଲଛେ, ଯିଏ ଯାର୍ ନାଁ ଥି ଆପ୍ଲାଏ କରାହେଇଛେ, ସେ କଳାକାରଟା ଯେନ୍ ପଞ୍ଚାୟତର ତାମାନେ ସ୍ଥାୟୀ ବାସିନ୍ଦା ଏ, ତାର୍ ସଠିକ୍ ଠିକଣା ଦେବେ, ଯେନ ତାମାନେ ବସବାସ କରୁଛେ, ତାର୍ ସଠିକ୍ ଠିକଣା ଦେବେ। ତାପରେ ଦେଖୁନ୍, ଲେଖା ହେଇଛେ କି ନି ଯେ ଏଥି ମୁଇଁ ଗୋଟେ, ଏତଦ୍ଦ୍ୱାରା ମୁଁ ଘୋଷଣା କରୁଅଛି ଯେ ମୋ ଦ୍ୱାରା ପ୍ରତ୍ୟେକ ଉପରସ୍ଥ ସମସ୍ତ ତଥ୍ୟ ସତ୍ୟ ଅଟେ। ଯଦି ଭବିଷ୍ୟତରେ ଏହା ଭୁଲ ପ୍ରମାଣିତ ହୁଏ, ତେବେ ମୁଁ ଯାହା ସହାୟତା ପାଉଥିବି ତାହା ଫେରାଇବି ଆଉ ନିୟମ ଅନୁଯାୟୀ କାର୍ଯ୍ୟାନୁଷ୍ଠାନ ମୋ ଦ୍ୱାରା ଗ୍ରହଣ କରାଯିବ ବୋଲି ଏଠି ଲେଖା ହେଇଛି। ତାପରେ ଆପଣଙ୍କର ଇନ ସିଗ୍ନେଚର୍ ଲାଗ୍ବା। ତାପରେ ସ୍ଥାନ ଲିଖିବେ, ଆପଣ ଯେନ୍ ଗାଁନୁ ଆପ୍ଲାଏ କରୁଛନ୍, ଯେନ୍ ଗାଁର ସ୍ଥାୟୀ ବାସିନ୍ଦା ହନ୍, ତାର୍ ସ୍ଥାନ ଲିଖିବେ। ତାପରେ ଡେଟ୍ ଦେବେ, ଆଉ ମୁଇଁ ଯେନ୍ ଜେରକ୍ସ ମାନେ କହିଲି, ଭୋଟର କାର୍ଡ଼ ଜେରକ୍ସ, ଆଧାର କାର୍ଡ଼ ଜେରକ୍ସ, ତାପରେ ଆପଣଙ୍କର ଇଟା ସ୍ଥାୟୀ ଠିକଣାର ଜେରକ୍ସ, ଆଉ ଭୋଟର କାର୍ଡ଼ ଜେରକ୍ସ, ଆଧାର କାର୍ଡ଼ ଜେରକ୍ସ, ତାପରେ ଆପଣଙ୍କର କଳାକାରର ଯେନ୍ ସାର୍ଟିଫିକେଟ୍ ଥିବା ସେତାର ଜେରକ୍ସ, ଆଉ ଆପଣଙ୍କର ପରିବାରର ସଭ୍ୟର ତାମାନେ ଆୟକରର ପ୍ରମାଣପତ୍ରଟେ ଲାଗ୍ବା, ଆଉ ଆକାଉଣ୍ଟ ଜେରକ୍ସ ଲାଗ୍ବା। ଆଉ ଇଟା ସବୁ ଜେରକ୍ସ କରି ସାରିଲା ପରେ ଉପରେ ଫଟୋଟେ ଫେର୍ ଲାଗ୍ବା, ଦୁଇଟା ଦେବେ। ସବୁ ଜେରକ୍ସ କରବେ ଆଉ ଫର୍ମକେ ନେଇକରି ଆପଣଙ୍କର ଗ୍ରାମ ପଞ୍ଚାୟତର ପିଓ କିମ୍ବା ସେକ୍ରେଟାରୀକେ ଦେଇଦେବେ। ଆଉ ତାପରେ ସେଟା କଳାକାର ଭତ୍ତା ମିଳିଯିବା ଆପଣଙ୍କୁ 12,000 ଟଙ୍କା ମାସକ। ଆଉ ଯଦି କିଛି ବୁଝି ନାଇଁ ପାରଲେ ବେଲେ କମେଣ୍ଟ କରୁନ୍, ମୁଇଁ ଆପଣଙ୍କୁ ରିପ୍ଲାଏ ସିଓର ଦେମି। ଆଉ ମୋର୍ ଭିଡ଼ିଓ ପୁରା ଦେଖିଥିବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବେଲ୍ ଆଇକନ୍କେ ଦବେଇ ଦେଇଥୁନ୍। ମୁଇଁ ଯେତେବେଲେ ଭିଡ଼ିଓ ଅପଲୋଡ଼ କରମି, ପହିଲା ନୋଟିଫିକେସନ୍ ଆପଣ ନିକେ ଯିବା। ଆପଣଙ୍କୁ ବହୁତ ବହୁତ ଧନ୍ୟବାଦ।